ଫାଇନାଲି ଭାଇ ମୁଇଁ ପହଞ୍ଚିନି ରେଢ଼ାଖୋଲ, ଆଉ ଟ୍ରେନ୍ ଦେଖ, ଟ୍ରେନ୍ ଲାଗିଛେ ତ ବାକି ହରନ୍। ଇଟା ଅଛେ ବିହାଘର ଭାଇ ମୋର୍ ସାଙ୍ଗର, ଇନୁ ଇଟା ତାକର୍ ଘର୍ ଅଛେ। ଆଉ ଇନର୍ ସିଷ୍ଟମ୍ ଦେଖ, ଗୁହାଲ୍ ନିକେ ଆମର୍ ଇଆଡ଼େ ଖପର୍ ଛିଆଁସନ୍, ଆଉ ପିଆଜ୍ ଛିଆଁଲେ ବି ଡାଉନ୍ କରସନ୍ ଦେଖ, ପୁରା ହାଇ। ଆଡ଼ ବଲାଙ୍ଗୀର ଆଡ଼ ଭାଷାଟା ଟିକେ ଅଲଗା ରହୁଛେ। ଆଉ ତମର ଇନର୍ ଭାଷା ଟିକେ ଅଲଗା ନି କେଁ? ଅଲଗା ରହୁଛେ। ଟିକେ ଟିକେ ଡିଫରେନ୍ସ, ଯେନ୍ତା କି। ଜୁହାର, ଗୁଡ୍ ମର୍ଣ୍ଣିଂ, ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସବେ ଭଲ୍ ଥିବ, ମୁଇଁ ଭଲ୍ ଅଛେଁ, ମସ୍ତ ଅଛେଁ। ତ ଭାଇ, ଫିଲହାଲ ମୁଇଁ ଯାଉଛେଁ ବିହାଘର, ଯେନ୍ଟା କି ରେଢ଼ାଖୋଲ, ରେଢ଼ାଖୋଲରୁ 20 କିଲୋମିଟର ଖଣ୍ଡେ ହେବା। ଆଉ ମୁଇଁ ଅଛେଁ ସମ୍ବଲପୁର ଷ୍ଟେସନରେ, ଷ୍ଟେସନ ବାହାରେ ଦେଖ, ଆଗରେ ଅଛେ ସମ୍ବଲପୁର। ବେଲେ କିନି 6 ବଜେ ଟ୍ରେନ୍ ଅଛେ, ବେଲେ 5:30 ହେଇଗଲାନ, ମୁଇଁ ଗାଧି ଗୁଧା କରି ପୁରା ଫ୍ରେଶ୍ ହେଇଗଲିନ। ବାକି ଟ୍ରେନ୍ ଇନୁ ଇଣ୍ଟରସିଟିରେ ଯିମା, ବାକି ଲେଟ୍ ହେଇଗଲାନ ଭାଇ, କାଉଣ୍ଟରରେ ଯିମା, ଫଟାଫଟ ଟିକେଟ୍ କାଟମା ଆଉ ଯିମା ବିହାଘର ସଫରରେ। ଭିଡ଼ିଓରେ କଣ୍ଟିନ୍ୟୁ ରହ। ବାକି ପ୍ରକାର ସମ୍ବଲପୁର ଷ୍ଟେସନ ଦେଖ, ବାକି 5:30 ଅଛେ ତେଲ୍, ଅନ୍ଧାର ଅନ୍ଧାର ଭଲିଆ ଲାଗୁଛେ ତେଲ୍। ବାକି ଦେଖ ଇଆଡ଼ର ନଜାରା। ବାକି ଯିମା ଭାଇ ଫଟାଫଟ ଟିକେଟ୍ କାଉଣ୍ଟରକେ ଆଉ ଟିକେଟ୍ କାଟମା। ଫାଇନାଲି ଭାଇ ମୁଇଁ ପହଞ୍ଚିନି ରେଢ଼ାଖୋଲ, ଆଉ ଟ୍ରେନ୍ ଦେଖ, ଟ୍ରେନ୍ ଲାଗିଛେ ତ ବାକି ହରନ୍ ମାରଲାନ ବଲ ତ, ଏଛେନ୍ ଟ୍ରେନ୍ ଛାଡ଼ବା। ଆଉ ମୁଇଁ ସାମ୍ନା ଦେଖୁଛେ ଦେଖ ରେଢ଼ାଖୋଲ, ଫାର୍ଷ୍ଟ ଟାଇମ୍ ଭାଇ ରେଢ଼ାଖୋଲ ଆସବାର ମୋର ଇଟା ବିହାଘର। ବାକି ଦେଖ ଇଟା ଚାଲଲା ଟ୍ରେନ୍ ଏବେ ଇଟା, ଦେଖ ଇଟା ରେଢ଼ାଖୋଲ। ତ ଯିମା ଏଛେନକା, ଆଉ ସେ ସାଙ୍ଗକେ ଫୋନ୍ କର୍ମା, ନେଇ ଆସୁଥିବେ ମତେ ଏଛେନକା। ବାକି ନିକେ ଭାଇ ରେଢ଼ାଖୋଲ ଷ୍ଟେସନ ଦେଖ କେତେ ଖାଲା ଅଛେ ଦେଖ। ଇଟା ଟିକେଟ୍ କାଉଣ୍ଟର ହେଲା କି ତଲକେ ଯିବାର ଲାଗି ହେଲା, ତଲେ ଅଛେ ଦେଖ କେତେ ତଲେ ଆଉ କେତେ ହାଇଟ୍ରେ ଷ୍ଟେସନ ଅଛେ ଦେଖ। ବାକି କିନି ଭାଇ ରେଢ଼ାଖୋଲ ଷ୍ଟେସନ ସାମନେ ଦେଖ ପୁରା 3 ନମ୍ବର ମଞ୍ଜିଲରେ ଅଛେ ପ୍ଲାଟଫର୍ମ। ଆଉ ଇନୁ ଇଟା ପ୍ରକାର ଲୁକ୍ ରେଢ଼ାଖୋଲର, ଆଉ ବାହାର ନଜାରା ଦେଖ। ଇଟା ହଉଛେ ଗାଡ଼ି ଷ୍ଟାଣ୍ଡ, କେତେ ସୁନ୍ଦର ଦେଖ। ପୁରା ଡାଉନରେ ଅଛେ ରେଢ଼ାଖୋଲ ଷ୍ଟେସନ ନିକେ, ପୁରା ଟିକେ ଡାଉନରେ ଅଛେ। ଆଉ ଦେଖ କେତେ ଡାଉନରେ ଅଛେ ଦେଖ, ତିନ୍ ମଞ୍ଜିଲ ଉପରେ ଯାକ ପ୍ଲାଟଫର୍ମ ଅଛେ, ଏତେ ଡାଉନରେ ଅଛେ। ତ ଇଟା ହଉଛେ ରେଢ଼ାଖୋଲ ମାର୍କେଟ ଦେଖ, ବେଶୀ ବଡ଼ ମାର୍କେଟ ନାଇଁ ସେ, ସାଇଡ୍ ନେ ଅଛେ ଗାଁ। ଫାଇନାଲି ଭାଇ ପହଞ୍ଚିନି ମୋର୍ ସାଙ୍ଗ ଘର ଗାଁ, ଯେନ୍ଟା କି ଗୋବର୍ଦ୍ଧନପୁର, ରେଢ଼ାଖୋଲରୁ 22 କିଲୋମିଟର ତାକର ଗାଁ। ଆଉ ଇନ ଗୁଟେ ଅଲଗା ଗୁଟେ ମାହୋଲ ଜାନିଛ କି ନାଇଁ, ରେଢ଼ାଖୋଲ ଅଞ୍ଚଳ ଗୁଟେ ବହୁତ ଜଙ୍ଗଲ, ତାମାନେ ଫରେଷ୍ଟ ଡିପାର୍ଟମେଣ୍ଟ ବହୁତ ଜାଗାକେ ତାମାନେ ବାଡ଼ରେ କଭର କରୁଛେ। ଆଉ ଇଟା କିନି ବହୁତ ବଢ଼ିଆ ଜାଗା ଗୁଟେ, ନେଚରରେ ଦେଖବାର୍ ଲାଗି ଗଲେ ଜଙ୍ଗଲ ମାନେ ବେଶୀ ଦେଖବାର୍ ଲାଗି ମିଲସି। ଇନ ଦେଖ, ଇନ ସବୁଆଡ଼େ ନିକେ ବାକି ମହୁଲ ଗଛ ମାନେ ନିକେ ବଡ଼ ବଡ଼ ମହୁଲ ଗଛ ମାନେ ଅଛେ। ଆଉ ଇ ପ୍ରକାର ଚାଷ କରାହେଇଛେ ଇଟା ଦେଖ। ଆଉ ଇ ଗାଁକେ କିନି, ତାମାନେ ଭଲ୍ ରାସ୍ତା ନି ଆସବାର୍ ଥେଲ୍। ଦେଖୁନ୍, ଇଟା କଞ୍ଚା ରାସ୍ତା, ମୁରୁମ୍ ପଡ଼ିଛେ। ଆଉ ଇ ପ୍ରକାର ରାସ୍ତା ଇଟା ଗାଁରୁ, ଆଉ ଗାଁରୁ କିଛି ନି ହେଲେ ବି 4-5 କିଲୋମିଟର ତ ଏନ୍ତା ଏକା ରାସ୍ତା ଦେଖବାର୍ ଲାଗି ମିଲବା। ତାପରେ ତାକର୍ ପଞ୍ଚାୟତ ଗାଁ ଯେନ୍ଟା ଅଛେ, ସେ ଜାଗାରୁ ଏକା ପ୍ରଧାନମନ୍ତ୍ରୀ ସଡ଼କ ଯୋଜନା ଅଛେ, ନାଇଁ ତ ଏନ୍ତା ଏକା ରାସ୍ତା ଅଛେ। ଆଉ ଗାଁର ମାହୋଲ ଦେଖ, ବହୁତ ସୁନ୍ଦର ମାହୋଲ, ବହୁତ ତାମାନେ ସୁନସାନ ମାହୋଲ, ବହୁତ ସୁନ୍ଦର ଲାଗୁଛେ। ଆଉ ମହୁଲ ଗଛ ମାନେ ଦେଖ ଭାଇ, ଖାଲି ବଡ଼ ବଡ଼ ମହୁଲ ଗଛ ମାନେ ଦେଖବାର୍ ଲାଗି ମିଲବା ଇନେ ପ୍ରାୟ ବେଶୀ କରି ବେଲେ। ଇଟା ଅଛେ ବିହାଘର ଭାଇ ମୋର୍ ସାଙ୍ଗର, ଇନୁ ଇଟା ତାକର୍ ଘର୍ ଅଛେ। ଆଉ ଇନର୍ ସିଷ୍ଟମ୍ ଦେଖ, ଗୁହାଲ୍ ନିକେ ଆମର୍ ଇଆଡ଼େ ଖପର୍ ଛିଆଁସନ୍, ଆଉ ପିଆଜ୍ ଛିଆଁଲେ ବି ଡାଉନ୍ କରସନ୍। ଦେଖ, ପୁରା ହାଇଟ୍ ଦେଖ ଇଟା। ପାଏନ୍ ଯଦି ଢଲାନ୍ ଯଦି ଅଛେ, କମ୍ ଢଲାନ୍ ଯଦି ଅଛେ ବେଲେ ପାଏନ୍ ବି ଗଲି ଯିବା। ଦେଖ, ଇ ପ୍ରକାର। ଆଉ ତରେ ତରେ ଦେଖ, ଆମର୍ ଆଡ଼େ ଭରଲ୍ ଦେସନ୍। ଦେଖ, ଇଆଡ଼େ ଏନ୍ତା ଗାଡ଼ି ଦେଇଛନ୍ ଭରଲ୍। ଦେଖ, ଇ ପ୍ରକାର ସିଷ୍ଟମ୍। ଇଆଡ଼େ ଆଗରୁ ଯେନ୍ଟା ଗୁହାଲ୍ ହେଲା କି ଘର୍ ହେଲା, ଏନ୍ତା ଏକା ବନାସନ୍। ଇଟା ତାକର୍ ସିଷ୍ଟମ୍। ଇନୁ କିଛି ନି ହେଲେ ବି ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ ନୁ ଟିକେ ଯେନ୍ତା ହେଲେ ବି ଚେଞ୍ଜ। ବୌଦ୍ଧ ଡିଷ୍ଟ୍ରିକ୍ଟ ଆଡ଼େ ବି ଏନ୍ତା ସିଷ୍ଟମ୍ରେ ବନାସନ୍। ଆଉ ଦେଖୁନ୍ ଇଟା, ଏନ୍ତା ଇଟା ଗୁହାଲ୍ ଇଟା ସିଷ୍ଟମ୍ରେ ବନାସନ୍ ଇଆଡ଼େ। ତ ମୁଇଁ ଫାଇନାଲି ଗାଁନ ବୋର୍ ଲାଗିଗଲା ବେଶୀ, ହେନ୍ତା ସାଙ୍ଗମାନେ ବି ନିନ, ଗୁଟେ ଦୁଇଟା ସାଙ୍ଗ ଅଛନ୍ ଯେ ଇଆଡ଼େ ସିଆଡ଼େ କାମନେ ବିଜି ନେ ଅଛନ୍। ତ ମୁଇଁ ଭାବନି କି ଆଖର୍ ପାଖର୍ ଗାଁ ଗୁଟେ କି ଚାଲି ଚାଲି ବୁଲି ଆସବାର୍ ଲାଗି, ଯେନ୍ଟା କି 1 କିଲୋମିଟର ଭିତରେ ଗାଁ ମାନେ ଅଛେ। ଏଟା ମୁଇଁ ଯାଉଛେଁ, ଇଟା ଗାଁନୁ 400 ମିଟର ଖଣ୍ଡେ ପଲେଇ ଆସିଲିନ, ଆଉ ଇନୁ 1 କିଲୋମିଟର ଅଛେ, ଟୋଟାଲ 1600 ମିଟର ଅଛେ ଯେ ମୁଇଁ ଯାଉଛେଁ ଗୁଟେ ଗାଁକେ ବୁଲି। ଆଉ ଏଟା ଦେଖ, ପଞ୍ଚାୟତ ରାସ୍ତା ଦେଖ ଇନ। ବାକି ଏରିଆ ଟିକେ ହେତେ ଡେଭଲପ୍ ନି ହେବାର୍ ତାହେଲେ। ଦେଖ ଇଟା, ଇ ରାସ୍ତା ଏନ୍ତା ଅଛେ, ଇଟା ଦେଖ, ଏନ୍ତା ଇଟା ମୁରୁମ୍ ପଡ଼ିଛେ ଆଉ ଏନ୍ତା ଇଟା ମେଟାଲ ପଡ଼ିଛେ ଇଟା। ଆଉ ଇଆଡ଼ର ଭିଉ ଦେଖ। ବାକି କିନି ଭାଇ, ରେଢ଼ାଖୋଲରୁ ଆସ୍ଲା ବେଲେ କିନି ପୁରା ଜଙ୍ଗଲ ଭିତରେ ଭିତରେ ରାସ୍ତା ଅଛେ। ଆଉ ସାଇଡ୍ ସାଇଡ୍ କେ ଆସ୍ଲା ପରେ ଭିତରେ ଟିକେ କମ୍ ଜଙ୍ଗଲ ଅଛେ। ଆଉ ଇଆଡ଼େ ଚାଷ୍ ବାସ୍ ବେଲେ ଦେଖ, ଆମର୍ ଏରିଆ କପା ପାଉଁଟା ବେଶୀ କରି ଆଣ୍ ଚାଷ୍ ହେସି। ଇଆଡ଼େ ଦେଖ, ପଡ଼ିଆ ମାନେ ଯେନ୍ଟା ଅଛେ ନିକେ, ଖାଲି କେନ୍ଦୁ ଗୁଛା ଆର୍ ଫଲସା ଗୁଛା ଦେଖବାର୍ ଲାଗି ମିଲବା। ଆଉ ଏନ୍ତା ଗଛ୍ ମାନେ ଯେନ୍ଟା କି ରାସ୍ତାରେ, ରାସ୍ତା ତରା ତରା ଇଟା ଜଗା ହେଇଛେ ଇଟା ଚାକୁଣ୍ଡା ଗଛ୍ ମାନେ। ବାକି ଏନ୍ତା ସିଷ୍ଟମ୍ ଭାଇ ଇଆଡ଼େ। ଆଉ ଇଆଡ଼େ ଦେଖ, ଇଟା ଶାଗୁନ୍ ଗଛ୍ ବି ଜଗା ହେଇଛେ। ଆଉ ଇଆଡ଼ର ମାଏଟ୍ ଦେଖମା ବେଲେ ବେଶୀ କରି ରେଢ଼ାଖୋଲ ସାଇଡ୍ ର କିନି ରୁଗୁଡ଼ିଆ ପଥରିଆ ବେଶୀ ଏକାର, ଭଲ୍ ମାଏଟ୍ ଏକା ବହୁତ କମ୍ ଭଲ୍ ମାଏଟ୍ ଅଛେ। ବାକି ଏନ୍ତା ସିଷ୍ଟମ୍ ଇଆଡ଼େ। ମୁଇଁ ଚାଲି ଚାଲି 1 କିଲୋମିଟର, 1 କିଲୋମିଟର ତାମାନେ ଚାଲିକରି ଆସ୍ଲା ବାଦ୍ କିନି ତିରିବଣାପୁର ବୋଲି ଗୁଟେ ଗାଁଟେ ଅଛେ। ତ ସେ ଗାଁକେ ମୁଇଁ ଆସିଛେଁ ବୁଲି ବଲେ ତ, ବାକି ବୋର୍ ଲାଗଲା ଭାଇ ଇଆଡ଼େ ସିଆଡ଼େ, ତ ଟିକେ ମୁଇଁ ବୁଲି ଆସିଛେଁ। ଆଉ ଇନର୍ ଦେଖ, ହାଇସ୍କୁଲ ଦେଖ, ପୁରା ଖୁଲା ମଇଦାନ ଦେଖ, ଫିଲ୍ଡ ଭଲଟା ଅଛେ। ଆଉ ପୁରା ଖୁଲା ଖୁଲି, ନା ବାଡ଼ା ନା କାଣା ନା କିଛି ନି, ପୁରା ଖୁଲା ଖୁଲି ଦେଖ ଫିଲ୍ଡ ଅଛେ। ତ ଆଗାଡ଼େ ଗଲେ ମୁଇଁ ଦେଖଉଛେଁ କେନ୍ତା ଅଛେ ଯେ। ଇଟା ହଉଛେ ହାଇସ୍କୁଲ, ଯେନ୍ଟା କି ତିରିବଣାପୁରର ହାଇସ୍କୁଲ। ଆଉ ଇନ ଫିଲ୍ଡ ଦେଖ, ପୁରା ସୁନସାନ। ଆଉ ଇଆଡ଼େ ନିକେ ଏଟା ପାହାଡ଼ ଦିଶୁଛେ, ଦେଖ, ଏଟା ପାହାଡ଼ ଅଛେ ହେଟା। ଖୁଲା ମଇଦାନ ଦେଖ। ଇ ଏରିଆ ହେତେ ଡେଭଲପ୍ ନି ହେବାର୍ ତାହେଲେ ବାଡ଼ା ଫାଡ଼ା ହାଇସ୍କୁଲର, ବାକି ଇ ପ୍ରକାର ଅଛେ। ତ ଇଟା ହେଲା ଗୁଟେ ରୋଡ ଅଛେ ଇଆଡ଼େ। ତ ତ୍ରିବଣପୁର ଆସ୍ଲା ପରେ କିନି ଇନେ ଗୁଟେ ହାଇସ୍କୁଲଟେ ଅଛେ, ତ୍ରିବଣପୁର ହାଇସ୍କୁଲ ଇଟା। ଆଉ ଇଟା ବହୁତ ଗୁଟେ ଅଲଗା ଅଛେ, ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ ନୁ ବହୁତ ଅଲଗା ଅଲଗା ଲାଗୁଛେ। ଆଉ ଇଟା ସିଧା ଯାଏସି ରେଢ଼ାଖୋଲ, ରେଢ଼ାଖୋଲ ଇନୁ 22 କିଲୋମିଟର ଖଣ୍ଡେ ହେସି। ଆଉ ଇଟା ହାଇସ୍କୁଲ ଦେଖ, ଇଟା ତ୍ରିବଣପୁର ହାଇସ୍କୁଲ। ଆଉ ଇ ପ୍ରକାର ଅଛେ। ତ ଇଟା ହଉଛେ ତ୍ରିବଣପୁରର ଗ୍ରାମ ପଞ୍ଚାୟତ, ଇଟା ହଉଛେ ପଞ୍ଚାୟତ ଘର ତ୍ରିବଣପୁରର। ଇ ସିଷ୍ଟମରେ ଇଟା ଅଛେ। ତ ଇଟା ଗଲା ବାଦ ଆଗାଡ଼େ ଆମେ ଯିମା ଫେର୍ ବିହାଘର ନିକେ, ଲେଫ୍ଟ ସାଇଡ୍ କାଟ୍ମା, ଆଉ ଇନୁ 1.5 କିଲୋମିଟର ଖଣ୍ଡେ ହେସି, ବିହାଘର ନିକେ ଯିମା। ଇଆଡ଼େ ଏତେ ବଡ଼ ଜଙ୍ଗଲ ଅଛେ ନି କେଁ, ଚାହାର ଗଛ୍ ଦେଖବାର୍ ଲାଗି ନି ମିଲବାର୍। ଆଉ ଗୁଟେ କମାବାର ସଂସାଧନ ହଉଛେ ଇଟା ଦେଖ, ବାଢ଼ୁନ୍ ବୁଟା। ଯେନ୍ ଆଡ଼େ ଗଲା କିନି ଏନ୍ତା ଜଙ୍ଗଲରେ ବାଢ଼ୁନ୍ ବୁଟା ଦେଖବାର୍ ଲାଗି ମିଲବା। ଇଟା ସବୁଆଡ଼େ ଖଜୁର୍ ବୁଟା, ବେଶୀ କରି ମହୁଲ୍ ଗଛ୍, ମହୁଲ୍ ଗଛ୍ ଆଉ ଖଜୁର୍ ବୁଟା ଦେଖବାର୍ ଲାଗି ମିଲବା। ଏନ୍ତା ଇଟା କମାବାର ସଂସାଧନ ବୋଲେ ବହୁତ କମ୍। ଚାଷ୍ ବେଲେ ଇନେ ଦେଖୁନ୍, ଇଟା ସବୁ ରୁଗୁଡ଼ିଆ ମାଏଟ୍ ଏକା ଅଛେ, ଆଉ ଚାଷ୍ ବି ଏତେ ସକ୍ସେସ୍ ନି ହେବାର୍। ପାଣିର ବି ଟିକେ ହେତେ ଅସୁବିଧା ଅଛେ ତାହେଲେ ଇ ଅଞ୍ଚଳରେ, ରେଢ଼ାଖୋଲ ଅଞ୍ଚଳରେ। ଡିପ୍ ବୋରୱେଲ୍ ମାନେ ଯେନ୍ଟା ହେଇଛେ ଗଭର୍ନମେଣ୍ଟ ଥ୍ରୁ, ହେଟା ମାନେ ହଉଛେ ଚାଷ୍ ମାନେ ଏବେ ଟିକେ ଟିକେ କରୁଛନ୍ ଏଇ ଅଞ୍ଚଳ, ନାହେଲେ ଆଗ ବହୁତ ମୁସ୍କିଲ୍ ରହିଥିବା ଏଇ ଅଞ୍ଚଳ। ତ୍ରିବଣପୁରରେ ଗୁଟେ ସ୍କୁଲଟେ ପଡ଼୍ସି, ଯେନ୍ଟା କି ଶ୍ରୀ ଅରବିନ୍ଦ ପୂର୍ଣ୍ଣାଙ୍ଗ ଶିକ୍ଷା କେନ୍ଦ୍ର ତ୍ରିବଣପୁର। ଆଉ ଦେଖ, ସ୍କୁଲ କେନ୍ତା ଜାଗାରେ ଅଛେ ଦେଖୁନ୍ ଖାଲି ଭାଇ, ଗଜବ ଗଜବ ବାଡ଼ା ଇ ସିଷ୍ଟମରେ ଅଛେ ଦେଖ। ଆଉ ସିଆଡ଼େ ଦୁଇ ଚାରିଟା କମରା ଏନ୍ତା ଅଛେ, ଯେନ୍ଟା କି ଅରବିନ୍ଦ ସ୍କୁଲ। ଦେଖୁନ୍, ଇଟା ଦୁଇ ଚାରିଟା କମରା ଅଛେ, ଯେନ୍ଟା କି ପଢ଼ାପଢ଼ି ଚାଲିଛେ। ଆଉ ଇ ପ୍ରକାର ଇଟା ବାଡ଼ା ଅଛେ। ତ ଫାଇନାଲି ବାଜିଲା ଦିନର୍ 3:30, ଆଉ ଇନୁ ବାହାରବାର୍ ଲାଗି ମୋର୍ ପ୍ଲାନିଂ ଅଛେ ଭାଇ। ରାତି 8 ବଜେ ରେଢ଼ାଖୋଲରୁ ଟ୍ରେନ୍ ଅଛେ, ତ ଯିମା। ତ ମୋର୍ ଆଗରେ କେନ୍ତା ଜିନିଷଟେ ଅଛେ, ମୁଇଁ ତମକୁ ଦେଖଉଛେଁ, ଦେଖ। ଇଆଡ଼େ ଅଛେ ଦେଖ, ତ ହଲଗାଡ଼ି। ଆମର୍ ହେନେ ଯେନ୍ତା କିନି ଅଛାଡ଼ ଲାଗ୍ସି, ଆଉ ଇଆଡ଼େ ଦେଖ, ଅଛାଡ଼ ତ ଲାଗ୍ସି, ସବୁ ଗାଡ଼ିରେ ଅଛାଡ଼ ଲାଗ୍ସି। ପ୍ଲସ୍ ଦେଖ ଇଟା, ଯେନ୍ଟା ନି କେଁ, ଚକା ଯେନ୍ ଲାଲି ନି ରହେସି କେଁ, ଲାଲି ପତଲା ରହେସି ଦେଖ, ଆଉ ଇ ଜାଗାରେ କାଠ ଲାଗ୍ସି ଇଟା। ଇଟା ନି ଲାଗେ, ଇଟା ବି ସବୁ ଲୁହା ଦେଖ, ଖାଲି ଅଛାଡ଼ ଖାଲି ହେତେ ରହେବାନ। ଇଆଡ଼େ ହଲଗାଡ଼ି ଗୁଟେ କେନ୍ତା ଟେକ୍ନିକ୍ରେ ବନା ହେଇଛେ ଦେଖ, ହେତେ ଓଜନ ଘିଚିବାନ ଟିକେ, ବାକି ଅଧିକା ଟିକେ ଓଜନ ଘିଚିବା ଏଇଥି। ବାକି ଇଆଡ଼େ ଯିମା ବେଲେ ଅଜବ ପ୍ରକାର ଚୁଆଁଟେ ଖୋଲା ହେଇଛେ, ମୁଇଁ ଆପଣଙ୍କୁ ଦେଖଉଛେଁ। ଦେଖ ଚୁଆଁ ଇଟା, ଇଟା କେନ୍ତା ଖୋଲା ହେଇଛେ ଦେଖ, ଜେସିବିରେ ଅଧା ଖୁଲିଛନ୍, ପ୍ଲସ୍ ହାତେ ବି କେତେ ଖୁଲିଛନ୍। କିଛି ନି ଲାଗେ 20 ଫୁଟ ପାଏନ୍ ଅଛେ ଦେଖ। ଆଉ ଇଟା ଏନ୍ତା ଘୁମା ହେବା ଦେଖ ଇଟା। ଏନ୍ତିରେ ଯେନ୍ତା ଘୁମାବ କି ନିହାଟ ଦେଖ, ସିଆଡ଼େ ଚକା କିନ୍ଦ୍ରୁବା। ଦେଖ, ଚକା କିନ୍ଦ୍ରୁଛେ, ବେଲେ ମାଏଟ୍ ନିକେ ଉପରକେ ଘିଚି ପାରବ ଇଟା। ଏନ୍ତା ସିଷ୍ଟମ୍ ଇଟା ଚୁଆଁ ଖୁଲା ହେଇଛେ ଇଟା। ମାଏଟ୍ ଇଆଡ଼େ ବି ଅଛେ, ମୁଇଁ ଦେଖଉଛେଁ ଇଟା। ଆମର୍ ଆଡ଼େ ଏନ୍ତା ହଲଗାଡ଼ି ଚକା ଦେଖ, ଆର୍ ଇଟା ଅପଡେଟ୍ କରି କରି ସେନ୍ତା ବନେଇ ଦେଇଛନ୍ ଇଟା ହଲଗାଡ଼ି ଚକାକେ। ଇନେ ବି ଚାହେଲେ ଘୁମେଇ ପାରବ। ହେନେ ଯଦି କିନି ହାତେ ଯଦି ନି ଘୁମାଲ ବେଲେ କିନି ଇନେ ବି ଘୁମେଇ ପାରବ ଇଟାକେ। ଇନେ ଘୁମାଲ ବେଲେ ଆରାମସେ ରସି ତଲକେ ଯିବା। ଆଉ ଉଲ୍ଟା ଘୁମାବ, ଇଟା ଉଲ୍ଟା ଯଦି ଘୁମାବ ବେଲେ ରସି ଉପରକେ ଆଇବା, ମାଏଟ୍ ଆସବା ଉପରକେ। କ୍ୟା ଟେକ୍ନିକ୍ ଦେଖ, ଆର୍ ସେନେ ଲଗେଇଛନ୍ ରଡ୍ ଗୁଟେ ହେଟା, ଆଉ ଗୁଟେ ତଲକେ ଯାଇଛେ, ଗୁଟେ ଉପରେ ଅଛେ। ବେଲେ ଇଟା ଯେନ୍ତା ବନ୍ଧା ହେବା ହେନ୍ତା କିନ୍ଦ୍ରିତେ ଯିବା। ସେ ସିଷ୍ଟମ୍ ନେ ବନା ହେଇଛେ ଇଟା। ଗୁଟେ ଆଡ଼ୁ ଖୁଲିତେ ଯିବା ବେଲେ ଗୁଟେ ଆଡ଼ୁ ଲାଇତେ ଯିବା, ସେ ସିଷ୍ଟମ୍ରେ ଇଟା ବନା ହେଇଛେ। ଆଉ ଇଆଡ଼େ କିନି ଭାଇ ପୁରା ପୁରୁଣା ପାରମ୍ପରିକ ଯେନ୍ଟା କି ଘର୍ ମାନେ ଅଛେ। ତାହେଲେ ଦେଖ ଇଟା, ଇ ଗାଁନେ ସ୍ଲାବ୍ ଘର୍ ହାତ ଗନତି କେତେଟା ଅଛେ, ଦୁଇ ଚାରଟା। ନାହେଲେ ଦେଖ ଖପର୍ ଘର୍ ଅଛେ, ନାଇଁ ତ ଛେନ୍ ଘର୍ ଅଛେ, ଇ ସିଷ୍ଟମ୍ ଇଟା। ତ ଫାଇନାଲି ଭାଇ ମୁଇଁ ବିହାଘର୍ ଆସିଥିନି ବେଲେ ଦୁଲ୍ହା ରାଜା ସାଙ୍ଗେ କେତେବେଲେ 2 ମିନିଟ୍ ବି କଥା ହେବାର୍ ଲାଗି ଟାଇମ୍ ମିଲଲା। ତ ଏଛେନ୍ କା ଇଟା ବେଟ୍ ପଡ଼ିଛୁ ଯିବାର୍ ଟାଇମ୍ ନେ। ଆଉ କାଣା, ବିହାଲ କେନ୍ତା ଲାଗୁଛେ? ବହୁତ ଭଲ ଲାଗୁଛେ। ଆଉ ଇନର୍ କଥାବାର୍ତ୍ତା ତମର ଇ ଏରିଆ ଟିକେ ଅଲଗା ନି ହୋ? ଅଲଗା। ବାକି ତମର ଆଡ଼ ବଲାଙ୍ଗୀର ଆଡ଼ କଥାବାର୍ତ୍ତା ଟିକେ, ଭାଷାଟା ଟିକେ ଅଲଗା ରହୁଛେ। ଆଉ ତମର ଇନର୍ ଭାଷା ଟିକେ ଅଲଗା ନି? ଅଲଗା ରହୁଛେ। ଟିକେ ଟିକେ ଡିଫରେନ୍ସ, ଯେନ୍ତା କି ସମ୍ବଲପୁର ଇଆଡ଼େ ଯେନ୍ ଯୁଯୁମୁରା ଅଛେ, ଯୁଯୁମୁରା ଷ୍ଟେସନ୍ ଡେଗଲା ପରେ ଯେନ୍ତା ହେଲା ମୁଇଁ ବି ଭାଷାର ଅନ୍ତର କନି କିନି କଥା ହେଲା ପରେ ଜଣା ପଡ଼ିଯାଏସି ଟିକେ ଟିକେ ଯେନ୍ତା ହେଲା ଡିଷ୍ଟାନ୍ସ ନି? ହଁ, ଡିଷ୍ଟାନ୍ସ। ବାଧ୍ୟ ରହୁଛି ନା କଥାଟା। ସମ୍ବଲପୁରୀ ଆମ ଭାଷାଟା ନାଇଁ ଯିବା। ଯେନ୍ତା ହେଲେ ସବୁଗୁଡ଼ା ମିଶିକି ରହୁଛି। ଅନୁଗୁଳ ଆଉ ଆର୍ ଗୁଟେ କେନ୍ ଭାଷା? ଅନୁଗୁଳ, ସମ୍ବଲପୁର ସବୁ। ସମ୍ବଲପୁର ଆରୁ ଇଆଡ଼େ ବୌଦ୍ଧ ବି ଅଛେ। ବୌଦ୍ଧ ବି ଅଛି। ତାମାନେ ତିନିଟା ଡିଷ୍ଟ୍ରିକ୍ଟର ତାମାନେ ଭାଷା ମିଶିଗଲେ ଟିକେ ଯେନ୍ତା ଅଲଗା ହଉଛି ନି କେଁ? ତାମାନେ ବି ବିଜିରେ ଅଛନ୍, ତାମାନେ ମୁଇଁ ବି ଯିମି ନା ବୋଲଛେଁ ଏଛେନକା, ଟିକେ ବରଗଡ଼ ଟିକେ କାମ ଟିକେ ଅଛେ। ତ ଭିଡ଼ିଓକେ ଇନେ ରଖମା ଭାଇ, ଭିଡ଼ିଓ ଭଲ ଲାଗଲା ଲାଇକ୍, ସେୟାର, କମେଣ୍ଟ, ଚ୍ୟାନେଲ୍କେ ଯଦି ନୂଆ ଆସିଛ ବୋଲେ ସବସ୍କ୍ରାଇବ୍ କରନି ଭୁଲିବେ। ଇଟା ହଉଛେ ମୋର୍ ସାଙ୍ଗର ଘର୍, ଦେଖ ମସ୍ତ ଇଟା ବନା ହେଇଛେ। ଇଟା 2 ବର୍ଷ ହେଲା ବନେଇଛନ୍। ଆଉ ଇଟା ସାମାନ ପତର ଦେଖ, ଇଟା ଫର୍ନିଚର ସାମାନ ଅଛେ, ଇଟା ଅଛେ, ସେଟା ଅଛେ ସାମସଙ୍ଗର, ଇଟା ଫ୍ରିଜ୍ ଅଛେ, ଇଟା କୁଲର ଅଛେ। ଆଉ ଇଟା ଦେଖ ଏତେ ସାମାନ ପତର ଦେଇଛନ୍, ଯାହା ବି ଦେଇଛନ୍ ଠିକ୍ ଦେଇଛନ୍। ବାକି ଫର୍ନିଚର ସାମାନ ଦେଖ ମସ୍ତ ଦେଇଛନ୍, ପଲଙ୍କାଟେ ବାକି ମସ୍ତ ଦିଶୁଛେ ଦେଖ ଭାଇ। ଇଟା ହଉଛେ ବିହା ବେଦି ଜାଗାରେ ଥିଲା ଇଟା।